ହାଏ ଫ୍ରେଣ୍ଡସ୍, ନମସ୍ତେ, ମୁଇଁ ଜ୍ୟୋତି ସାହୁ। ଆଉ ଯେନ୍ ମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ ନି କରବା, ସେମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ ବି କର ଆଉ କମେଣ୍ଟ କର। ଆଉ ଚାଲ ଆମେ 36 ସାଇଜର ବ୍ଲାଉଜ କାଟମା। ମାନେ ଦେଖ, ଆମେ 36 ସାଇଜର ବ୍ଲାଉଜ ନେମା ଆଉ 80 ପଏଣ୍ଟର ବ୍ଲାଉଜ କପଡ଼ା ନେମା ତ ନି ପୁରେ। ତ ସେଥିର୍ଲାଗି ବୋଲି ଆମେ ଗୁଟେ ପେପରରେ କାଟମା, ପେପରରେ କାଟିକରି ଆମେ ସେଟା ଆମେ କପଡ଼ା ଥି କାଟମା। କାଏଁ କି ସେଟା କଟୋରୀ ବାଲା ବ୍ଲାଉଜ ଆଉ 36 ସାଇଜର ବ୍ଲାଉଜ 80 ପଏଣ୍ଟ ଥି କେତେବେଲେ ନି ହୁଏ। ଆଉ ତୁମେ ମାନେ ବି ଗଲତ ନି କରବ, ଡାଇରେକ୍ଟ କପଡ଼ା ନି କାଟବ। ତ ଆମେ ପେପର କଟିଂ କର୍ମା, ତାପରେ ଯାଇ ଆମେ ରଖିକି ସେଠି ଆମେ କଟିଂ କର୍ମା। ତ ତବ୍ ଯାଇ ଆମର୍ କପଡ଼ା ପୁରବା। ତ ଚାଲ ଆମେ, ମୁଇଁ ତ ପ୍ରାୟ ବହୁତ ଦେଖେଇଛେ 36 ସାଇଜର ବ୍ଲାଉଜ, ମାନେ ଭିଡିଓରେ ଛାଡ଼ିଛେ, ଫେର୍ ବି ଚାଲ ଆମେ ଆଜକା କର୍ମା କଟିଂ କେ। ଆଉ ଏଇଟା ମୁଇଁ ଯେନ୍ଟା ବତାମି ପୁରା କ୍ଲିୟର ସେ ବତାମି ଏଇଟା, ଆଉ ତୁମେ ଜାନି ବି ପାରବ। ଚାଲ ଆମେ କଟିଂ କର୍ମା। ଚାଲ ନାପ ନେମା ଆମେ ଆଉ ଲିଖମା। ଦେଖ, ଘିଚିକି ନମା, ଏଟା 17 ଇଞ୍ଚ ଅଛେ। ଏଟା ବି ଏନ୍ତା ଘିଚିକି ନମା। ଇଟା 19 ଇଞ୍ଚ ଅଛେ, ଲେକିନ୍ ଘିଚି ଦିନି କଲେ ଏଟା କାଣା ନା ଦବି ଯାଇଛେ, ଲେକିନ୍ ଏଟା 19 ଇଞ୍ଚ ଅଛେ। ସିଲା 19 ଇଞ୍ଚ। ତାପରେ ଆମେ ଦେଖ ଏଟା ଲେନ୍ଥ ନମା। ଲେନ୍ଥ ଦେଖ ଏଟା 13.5 ଇଞ୍ଚ ଅଛେ। ଘିଚିକି ନାପଲେ 13.5 ହେ। ତ 13.5 ଦେମା ବେଲେ ଆମର୍ ବଡ଼ ସାଇଜ କେ ଠିକ୍ ଅଛେ ନା, ଆମେ 13.5 ଦଉଁ ଏଟା। କାଏଁ କି ଲମ୍ବା ବି ପସନ୍ଦ ନାଇଁ କରନ୍ ଜଣେ ଜଣେ। ଲେନ୍ଥ 13.5 ଅଛେ। ଆଉ ପଟ୍ଟି କେ ନାପମା ଦେଖ, 4 ଇଞ୍ଚ ଅଛେ। ତାପରେ ଆମେ ଅସ୍ତିନ ଲମ୍ବେଇ ନେମା, 5 ଇଞ୍ଚ ଅଛେ। ଆଉ ମୁହୁରି ଅଛେ ଆମର୍ 6 ଇଞ୍ଚ ଏଦେ। ମୁହୁରି 6, ସୋଲ୍ଡର ତ 5.5 ହିଁ ହେବା। ଆମେ ଇନୁ ସୋଲ୍ଡର କର୍ମା। ତ ଏଟା ହିଁ 5.5 ଇଞ୍ଚ ହେବା ସୋଲ୍ଡର କେ, ଏଦେ କିଆର ଅଧା 5.5 ହେଲା। ତ ଏଟା ଡିପ୍ ତ ଆମେ 5.5 ଥି କାଟିଥିମା, ପଛେ ଏଟା ଡିପ୍ କେ ଆମେ 6ରେ କଟିଂ କର୍ମା, ସେପ୍ କଲା ବେଲକେ। ଆଉ ଦେଖ, ଟି ପଟ୍ଟି ଲାଗିଛେ ଏମାନଙ୍କର, 3 ଇଞ୍ଚର ଲାଗିଛେ, ଏଟା ଘିଚି କରି 3 ଇଞ୍ଚ ହେ। ଆଉ ଇଆଡ଼େ ଦେଖ 2 ଇଞ୍ଚ ହେ, ଲେକିନ୍ ଇଆଡ଼େ 2 ଇଞ୍ଚ କରିଛନ୍, ଆଉ ଏଟା 3 ଇଞ୍ଚ କରିଛନ୍। ଏବେ ତ ଆମେ ଇନ ଦେମା 3 ଇଞ୍ଚ ଆଉ ଇନ ଦେମା 2.5 ଇଞ୍ଚ। ଚାଲ ଆମର୍ ହିସାବେ ଏଟା କଟିଂ କର୍ମା, ମାନେ ନାପ ନେମା। ଚାଲ ପହେଲା ଆମେ ପେପର ଗୁଟେ ଦେଖ ନେଇଛେ। ତ ଯେନ୍ ମାନେ ବି ମାନେ ଆମେ ଯଦି କଟିଂ କର୍ମା 80 ପଏଣ୍ଟର କପଡ଼ା ତ କେତେବେଲେ ନାଇଁ ପୁରେ, ତ ଆମେ ଏନ୍ତା ପେପର ଗୁଟେ କଟିଂ କର୍ମା। ଏଟା ପେପର ବି ଦେଖ କିର୍ସା ଅଛେ ଟିକେ ଇଠାନକେ। ଇ ସାଇଡ୍ ରୁ କର୍ମା, ଇ ସାଇଡ୍ ରୁ ଦେଖ ଫାଟି ଯାଇଛେ ଟିକେ, କଟିଂ ହେଇଛେ। ତ ଚାଲ ଇ ସାଇଡ୍ ରୁ ଇଆଡ଼େ ଚଉଡ଼େଇ ଅଛେ ଜାଗା, ତ ଆମେ ଇଆଡ଼ୁ କର୍ମା। ତ ଆମର ସେଇଟା 13.5 ବୋଇଲେ ଆମର 14.5 ନେମା, 14.5 ହେଲା, ଲେନ୍ଥ 13.5 ତ 14.5 ହେଲା। ତାପରେ ଆମର ସିନା ନେମା, ସିନା କେତେ ଅଛେ ଦେ? 19 ଇଞ୍ଚ, 19ର ଅଧା ଆମର ହେଲା 9.5 ଇଞ୍ଚ। ଆଉ 2 ଇଞ୍ଚ ଆମେ ଏକ୍ସଟ୍ରା ଦେମା। 2 ଇଞ୍ଚ ଏକ୍ସଟ୍ରା ହେଲା। ତାପରେ ଆମେ ଇନ କମର ନାମା, କମର କେତେ ଅଛେ? 17ର ଅଧା 8.5 ଇଞ୍ଚ। ଆଉ ଇନ ଫେର୍ 2 ଇଞ୍ଚ ଦେମା। ତାପରେ ଆମେ ସୋଲ୍ଡର ନେମା 5.5 ଇଞ୍ଚ। ତାପରେ ଆମେ କାଖ ରାଉଣ୍ଡ ନେମା, 6 ଇଞ୍ଚ ଅଛି ତ ଆମେ 6.5 ଇଞ୍ଚ ନେମା। 6.5 ଇଞ୍ଚ ହେଲା। ତାପରେ ଆମର ଇଟା ମାନେ ଆର୍ମହୋଲ ବାହାର କର୍ମା। ତାପରେ ଇନୁ ଆମେ 1.5 ଇଞ୍ଚରେ ଆମେ ସେପ୍ ଦେମା। ଏଠି ଦେଖ, 1.5 ଇଞ୍ଚରେ ସେପ୍ ହେବା ଏଟା, ଆଉ କଟିଂ ହେବା, ଆଉ ଦୁଇ ସୁତ୍ରେ କଟିଂ ହେଇଯିବା ଏଟା। ତ ଆମର ପୁରା 1.5 ରହେବା। ଏବେ ଇନୁ ଆମର ଏଟା କଟିଂ ହେବା। ପଛେ ଆମର ଏଟା କଟିଂ ହେବା କି ଏନା ଆମେ କଟିଂ କର୍ମା, ଏନା ସେପ୍ କର୍ମା। ହେଇଗଲା। ତାପରେ ଆମେ ହେଲା ଗଲା। 2.5 ଇଞ୍ଚ। ତାପରେ ସାମନେ ଗହରାଇ ଦେମା ଆମେ 5.5 ଇଞ୍ଚ। ଆଉ ଇନ ସେପ୍ କରମା ଏନକା, ଆଉ ଇନ 1 ଇଞ୍ଚରେ ଆମେ ସେପ୍ କରମା। ତ ଇଟା ମୁଇଁ ଫ୍ରଣ୍ଟ ସାଇଡ ବାହାର କରିଛେଁ, ବ୍ୟାକ୍ ସାଇଡ ମୁଇଁ ମାନେ ସେଠି ଡାଇରେକ୍ଟ କଟିଂ କରମି, ସେଠି ତ ଆମକୁ ନାଇଁ ଲାଗେ ଇଟା ଫର୍ମା କଟିଂ କରିକି ରଖବାର୍ ଲାଗି, ତ ଇଟା ମୁଇଁ ଡାଇରେକ୍ଟ କଟିଂ କରମି ସେଠି। ତ ଇଟା ଫ୍ରଣ୍ଟ ସାଇଡ କରୁଛେଁ। ତାପରେ ଦେଖ, ଆମେ 9.5 ଇଞ୍ଚ ଆମର ସିନା ଇଟା ହେବା, ବାହାରବା ଇନ। ଏଇଟା ଆମର 17ର ଅଧା 8.5 ଇଞ୍ଚ। 17ର ଅଧା ଆମର 8.5 ଇଞ୍ଚ ହେଇଗଲା ଏଇଟା। ତ ଏଇଟା ଆମେ ସେପ୍ କରିନେମା। ଆର୍ ଏଇଟା 2 ଇଞ୍ଚରେ ଆମେ ସେପ୍ କର୍ମା। ତାପରେ ଇନ ଆମେ ଦେମା 3 ଇଞ୍ଚ ଟି ପଟ୍ଟି ଲାଗି। ଆଉ ଇନ ଦେମା ଆମେ 2.5 ଇଞ୍ଚ। ତ ଆମେ ଇନୁ ସେପ୍ କରିନେମା। ହେଲା ଏଇଟା। ତାପରେ ଇନ ଆମେ ଦେଖ, 30 ସାଇଜରେ ଦେମା 4 ଇଞ୍ଚ, ଆଉ 32ରେ 4.5, ଆଉ 34ରେ ଆମେ 5, 36ରେ 5.5 ଦେମା ଇନ, ଆମର ଏକୁରେଟ 5.5 ହେଲା ଇନ। ତାପରେ ଇନ ଆମେ 1 ଇଞ୍ଚ ଦେମା। ଆଉ ଇନ ଆମର ରହେବା 2.5 ଇଞ୍ଚ। ଇନ ହେଲା 1 ଇଞ୍ଚ, ଆଉ ଇନ ହେଲା ଆମର 2.5 ଇଞ୍ଚ, ଆଉ ଇନ ହେଲା ଦେଖ ଆମର 5 ଇଞ୍ଚ, ସେଇ 5.5 ଇଞ୍ଚ। ଆଉ ତାପରେ ଆମେ 1 ଇଞ୍ଚନୁ ନେଇକରି ଆମେ ସେପ୍ କର୍ମା ଏନ୍ତା। ହେଇଗଲା। ତାପରେ ଚାଲ ଆମେ ଏଇଟା ବାହାର କରିନେମା ଏଟାକେ। ତାପରେ ଏଇଟା ତ ଆମର କାମ ନାଇନ ଇହାଦେ ଏଥି। ତ ଚାଲ ଆମେ ଆର୍ମ ହୋଲ୍ କେନ୍ତା ବାହାର କରାଯାଏସି ସେଟା ମୁଇଁ ବତଉଥିନି ଏଇଟା। ଲେକିନ୍ ଏଇ ଆମର ଟି ପଟ୍ଟିକେ ପୁରା ଏନ୍ତା ସେପ୍ ହେବାର କଥା, ସେପ୍ କରବୁ ପୁରା ଟି ପଟ୍ଟିକେ। ଏଟା ଆମର କାମ ନାଇନ ଇହାଦେ ଏଥି। ତ ଦେଖ, ମୁଇଁ ଆର୍ମ ହୋଲ୍ ବାହାର କରିଦେଲି। ତାପରେ ଚାଲ ଆମେ କପଡ଼ା ଥି ଆମେ ଆର୍ମ ହୋଲ୍ ଆଉ ପଛୁଆଡ଼େ ଆମେ କଟିଂ କର୍ମା। ପହେଲା ଆମେ ବ୍ୟାକ୍ ସାଇଡ୍‌କେ ଆମେ ଫୋଲ୍ଡ କରିଦଉଁ, ତାପରେ ଆମେ କଟିଂ କର୍ମା। ଏ ମାନେ ନାପ ନେମା। ଦେଖ, ଯେନ୍ତା କି 9.5 ଇଞ୍ଚ ଅଛେ ସିନା, ଆଉ ଆମର୍ 2 କିମ୍ବା 2.5 ଇଞ୍ଚ ଆମର୍ ନାପ ନେମା, ମାନେ ଏକ୍ସଟ୍ରା ମାର୍ଜିନ୍, ଆର୍ ଲମ୍ବାଇ ହେଲା 13.5 ତ 14.5। ଏନ ବି ଆମେ 14.5 ନେମା। ତାପରେ ଇନ ଆମେ ଗାଁଟେ ଘିଚି ନେମା ଏନ୍ତା କରି। ତାପରେ ଇନ 5.5 ଇଞ୍ଚ ସୋଲ୍ଡର ନେମା। ତାପରେ ଆମେ ନେମା କାଖ 6.5 ଇଞ୍ଚ। ସେପ୍ କର୍ମା, 1.5 ଇଞ୍ଚରେ ଆମେ ସେପ୍ କର୍ମା। 8.5 ଇଞ୍ଚ ଆମେ କମର୍ ନେମା, 9.5 ଇଞ୍ଚ ଆମେ ସିନା ନେମା। ଏଟାକେ ମିଶେଇ ନେମା ଏନ୍ତା, ଆଉ ଏଟା ଆମେ 2 କିମ୍ବା 2.5 ଇଞ୍ଚ ଆମର ଏକ୍ସଟ୍ରା ମାର୍ଜିନ୍ ଏ। ତାପରେ 2.5 ଇଞ୍ଚ ଆମର ପଛା ମାନେ ଗଲା ହେଲା। ତାପରେ ଆମେ ଯେନ୍ତା କି ପଛ ପଟ୍ଟି ଅଛେ, ପି ପଟ୍ଟି 4 ଅଛେ, ପିଛେ ପଟ୍ଟି 4 ବଲେ ଆମେ ଇନ 4.5 ଦେମା। ତାପରେ ଇନ 2.5 ଇଞ୍ଚ ଦେମା। ତାପରେ ଇନ ଆମେ ସେପ୍ କରିନେମା। ତାପରେ ଇନୁ ଏମତି ଗୋଲେଇ ସେପ୍ କର୍ମା। ତାପରେ ଏଟାକେ ଆମେ କଟିଂ କର୍ମା, ଚାଲ। ଏଟା ହେଲା ଆମର ବେକ୍ ସାଇଡ୍ ହେଇଗଲା। ଦେଖ, ବେକ୍ ସାଇଡ୍ ହେଇଗଲା। ତାପରେ ଆମେ ଏଟା ଆର୍ମ ହୋଲ୍ କର୍ମା। ଦେଖ, ଆମେ ଡଟ୍ ଡଟ୍ ଚିହ୍ନା ଦେଇନେମା ଏଥି। ଦେଖ, ଏଟାକେ ଅଲଗେଇ ଦେମା ଆମେ। ଟିକେ ଆମକୁ ଭଲେ ଲେଟ୍ ଲାଗବା, ଆମେ ଏନ୍ତା ଫର୍ମା କଟିଂ କରିକିରି ଆମେ ଫର୍ମା ଏଟା। ଆଉ ଆମେ ଫ୍ରଣ୍ଟ ସାଇଡ୍ ଆମେ ଯଦି ସିଲେଇ କଲା ବେଲେ ଆମର ଇନ ଦୁଇ ସୁତ ଆମର ସେଭ୍ କର୍ମା ଇନ। ଏନ୍ତା ଦୁଇ ସାଇଡ୍ ରେ ଆମେ ସିଲାଲା ବେଲେ ଫର୍ମା ଏଟା ହେଇଗଲା। ତାପରେ ଆମେ କପଡ଼ା ପୁରେଇ ପାରମା ଏନ୍ତା କରି। ତାପରେ ଚାଲ ଆମେ ଅସ୍ତିନ କେ କାଟମା। ଦେଖ, ଏଟା ହେଲା। ତାପରେ ଆମେ ଦେଖ, ଅସ୍ତିନ ଲମ୍ବାଇ ତ ତାକର ଅଛେ 5 ଇଞ୍ଚ ଅଛେ। ଆମେ 1 ଇଞ୍ଚ ମୋଡ଼ବା ଲାଗି ଦେଇନେମା ଇନ, ଆଉ 5 ଇଞ୍ଚ ଏକୁରେଟ ଦେମା, ଆଉ ଅନ୍ୟ ଆମେ ଦେମା ହାଫ ଇଞ୍ଚ ସିଲେଇ ଲାଗି। ତାପରେ ଇନ ଆମେ ମୁହୁରି ଅଛେ 6 ଇଞ୍ଚ, ଇନ ମୁହୁରିରେ ଆମେ ସେଭ୍ କରିନେମା ଏନ୍ତା। ଏଟା ମୋଡ଼ବାର ଲାଗି ଆମର, ଆଉ ଇନ 6.5 ଇଞ୍ଚ ଆମେ କାଖ ଦେମା। ତାପରେ ଏଟାକେ ଆମେ ମିଶେଇ ଦେମା ଏନ୍ତା କରି। ତାପରେ ଏଟା ଯେନ୍ 2 କିବା 2.5 ଇଞ୍ଚ ଆମର ଏକ୍ସଟ୍ରା ମାର୍ଜିନ ଲାଗି, ଏଟା ବି ଏନ୍ତା ମିଶେଇ ଦେମା ଇନ। ଆଉ ଇନ ଦେମା ଆମେ 2.5 ଇଞ୍ଚ। ଆଉ ତ ଆମେ ଏଇଟା ଗୁଟେ ଦେଖ, ଯଦି ଯେନ୍ ମାନେ ନି ଜାନବାର, ଏଟାକେ ନାପି ନେବ। ଦେଖ, ଏଟା 3 ଇଞ୍ଚ ଅଛେ, 3 ଇଞ୍ଚ ଅଛେ ଏଟା। ତ ଆମେ ଦେଖ ଇନ, ଏଟାକେ ଛାଡ଼ି ଦେମା, ଆଉ ଇନ ଆମେ 3 ଇଞ୍ଚ ଦେମା ଇନ। ଦେଖ, ଇନ ଆମେ ବି 3 ଇଞ୍ଚ ଦେଇଦେମା, ଆଉ ଇନ ହେଲେ ଆମର ହାଫ ଇଞ୍ଚ ସିଲେଇ ଲାଗି ଦେଇଦେମା, ମାର୍ଜିନ ଲାଗି। ଆମର ତ ଏଥି ମୋଡ଼ବାର ଲାଗି ଆମର ରହିଗଲା ଏଟା। ତ ଆମେ ଇ 2.5 ଇଞ୍ଚରୁ ନେଇକି ସିଧା ଆମେ 3 ଇଞ୍ଚରେ ସେଭ୍ କର୍ମା ଏଟା। ତ ଚାଲ ଆମେ କାଟମା। ହେଇଗଲା। ତାପରେ ଆମର ଦେଖ ଦୁଇ ସାଇଡ୍ ହେଇଗଲା। ତ ଦେଖ ଆମେ ଦୁଇ ସାଇଡ୍ କେନ୍ତା କରିନେମା। ଆଉ ଇଟା ଆମେ ଫ୍ରଣ୍ଟ ସାଇଡ୍ ଟିକେ ସେଭ୍ କରିନେମା ଏନ୍ତା। ଏଟା ଫ୍ରଣ୍ଟ ସାଇଡ୍ ଚିହ୍ନା ଦେଇନେବ। ଇଆଡ଼େ ବି ଏଟା ଫ୍ରଣ୍ଟ ସାଇଡ୍ ଚିହ୍ନା ଦେଇଦେବ। ହେଇଗଲା ଏଟା ଆମର ହାତ। ଆଉ ଭିଡିଓ ଲମ୍ବା ହେଇଯିବା ବହୁତ। ତ ଦେଖ, ଏଇ ସାଇଡ୍ ରେ ଆମର କଟୋରୀ ବାହାରବା, ଏଇ ସାଇଡ୍ ରେ ଆମେ ଚଲୋ, ଆମେ ଟି ପଟ୍ଟିକେ ବାହାର କରିନେମା ଇନ। ଏଇଟା ଆମର କଟୋରୀ ବାହାରି ଯିବା ଦୁଇଟା। ତ ଚାଲ ଆମେ ଟି ପଟ୍ଟି ବାହାର କର୍ମା ଏଇଠି। ଦେଖ, ଆମେ ମୁଡ଼ବାର୍ ଲାଗି ଇନ ଛାଡ଼ିଦେମା ଏତ୍କି ମୁଡ଼ବାର୍ ଲାଗି। 1 ଇଞ୍ଚ ମୁଡ଼ବାର୍ ଲାଗି ଦେଇନେମା ଇନ। ହେଲା ଏଇଟା। ଏତ୍କି ମୁଡ଼ବାର୍ ଲାଗି ହେଇଗଲା ଆମର୍। ତାପରେ ଚାଲ ଆମେ 3.5 ଇଞ୍ଚ କର୍ମା ଇନ। ଆଉ ଇନ କର୍ମା ଆମେ 2.5, 3 କର୍ମା। ଆଉ ଟୋଟାଲି ନେମା ଆମେ ଏଇଟା ଦେଖ 12 ଇଞ୍ଚ ନେମା। ତାପରେ ଇନ ଦେଖ ଆମେ ସେପ୍ କର୍ମା ଏନ୍ତା କରି। ଚାଲ ଏଟା କଟିଂ କରିନେମା। ଇନ ଯେନ୍ତା ଗହରେଇ ସେପ୍ ହେବା ଟିକେ ଦେଖ, ଇନ ହେଲା ଆମର୍ 3.5, ଆଉ ଇନ ହେଲା ଆମର୍ ଏଦେ 3। ଇ ଲକିର୍ ନୁ ଆମର୍ 3 ହେଲା ଏଟା, ଆଉ ଇନୁ ଆମର୍ 3.5 ହେଲା। ତ ଦେଖ, ଇନ ଆମେ ଲିଖି ବି ଦେମା, ମାନେ ମିଷ୍ଟେକ୍ ହେବା। ଏଟା 3.5 କରାହେଇଛେ, ଆଉ ଇନ 3 କରାହେଇଛେ। ହେଇଗଲା ଆମର ଟି ପଟ୍ଟିଟା ଯୁଡ଼େ ବାହାରବା, କଟିଂ କରିନେମା ବିଚ୍ ଥି। ତାପରେ ଆମେ କଟୋରୀ ବାହାର କରମା। ତାପରେ ଏଇଟା ଆମର କାମ ଆସବା ପଛେ ପାଟ ପଟ୍ଟି ପଟମ। ତାପରେ ଏଇ ସାଇଡ୍ ରୁ ଆମେ ଟେଢ଼ା ଧରମା ଏନ୍ତା। ଟେଢ଼ା ହେଇଗଲା ଏଇଟା ତିର୍ସା। ତ ଦେଖ, ମୁଇଁ ସେଠି ଆମେ ରଖିକିରି ଆମେ କଟିଂ କରିଥିତା। ବୋଇଲେ ଦେଖ, ମୁଇଁ ଏଇଟା ଗୁଟେ ବତେଇ ଦଉଛେ ତମକୁ। ଯେନ୍ତା କି ମୋର ଯେନ୍ କଟିଂ କରିଛେଁ, ଯେନ୍ତା କି ମୁଇଁ ଏଇଟା କଟୋରୀ ମାନେ ଫର୍ମା ନେଇଛେଁ। ଏଇଟା ଗୁଟେ ଫର୍ମା, ଦେଖ, ଫର୍ମା ହିସାବେ ମୁଇଁ ବତେଇ ଦଉଛେଁ। ମୁଇଁ ଯେହେତୁ ପହେଲାରୁ ମୁଇଁ କଟିଂ କରିଥିଲି, ଯେନ୍ କପଡ଼ା ରଖିଥିଲି, କଟୋରୀ କପଡ଼ା। ଦେଖ, ଏଇନ ଯେନ୍ ଏଦେ, ଏଇଟା କେ ନାଇଁ ସେଟା। ତ ଚାଲ, ମୁଇଁ ମାନେ ଫର୍ମା ମାଧ୍ୟମରେ ମୁଇଁ କଟିଂ କରିନଉଛେଁ, ତୁମେ ବି ଫର୍ମା ରଖିଥିବ ବୋଲି ବି ବନିଯିବା। ତ ଚାଲ, ଆମେ କଟିଂ କର୍ମା, ଏଇଟା ନାପ ନେମା। ଦେଖ, ଏଥି କେତେ ଲିଖା ବି ଅଛେ, ଏଇ ଲିଖା କେନ୍ତା ଦିଶୁଛେ ଦେଖ, ବହୁତ ଦିନର ମୋର ଫର୍ମାଟେ ଏଇଟା ଥିଲା। ତ ସେଥିର୍ଲାଗି ବୋଲି ଚାଲ, ଏନ୍ତା ତିର୍ଛା ରଖମା। ଏଟା ବଡ଼ ସାଇଜ କର୍ମା, ଏଟା 32 ସାଇଜର, 30 ସାଇଜର ଏ, ଲେକିନ୍ ଆମେ ବଡ଼ ସାଇଜ କଟିଂ କର୍ମା। ଏଟା କେନ୍ତା ବଢ଼ା ଯାଏସି ଦେଖ। ଦେଖ, ଏଟା ତ ଆମର୍ ନାପ ହେଇଗଲା। ଇଥିର୍ ଆମର୍ ଅଛେ ଏଟା 11, 11.5, 12ର ଅଛେ ରାଉଣ୍ଡ। ତ ଆମେ ବଡ଼ ସାଇଜ କର୍ମା ଏଟାକେ। ତ ବଡ଼ ସାଇଜ କର୍ମା ଆମେ, ଏଥିରେ ଆର୍ମହୋଲ କେ ରଖିକିରି କର୍ମା। ବଡ଼ ସାଇଜ ଆର୍ମହୋଲ କେ ରଖିକିରି ନାଇଁ କରବ ତ ନାଇଁ ହୁଏ। ଯେ ବି କଟୋରୀ ରଖିଛ, ତ କଟୋରୀ ହିସାବ ଥି ଏନ୍ତା ବଡ଼ କରି କରବ, ନାଇଁ ହେଲେ ନାଇଁ ହୁଏ, ଏଇ ଛୋଟଟା ଏତ୍କି ଛୋଟ ପଡ଼ିଯିବା। ତ ଦେଖ, ଫିର୍ ବି ଆମେ ଇନୁ ଆଉ ଟିକେ ବଢ଼େଇକିରି କରିଥିମା। ହେଲା, ଦେଖ ତ ଆମର ଏଇଟା ଆକାର ବଡ଼ ହେବା, ତ ଆମେ ଇଆଡ଼ୁ ବି ବଢ଼ାମା ଟିକେ, ଯେହେତୁ ଆମେ ଇଆଡ଼ୁ ବି ବଢ଼େଇଛୁଁ, ଇଆଡ଼ୁ ବଢ଼ା ହେଇକି ଦେଖ 2 ଇଞ୍ଚ। ତ ଇନୁ ବି ଆମେ 2 ଇଞ୍ଚରେ ଆମେ ବଢ଼େଇଥିମା, କାଏଁ କି ଆମର ଛୋଟ ଆର୍ମହୋଲ ତ କଟୋରୀ ଛୋଟ ପଡ଼ିଗଲେ ଅନ୍ୟାୟ ହୁଏ। ତ ଇନୁ ଆମେ ବିଚ୍ ଥି ଆମେ ଏଟା 2.5 ଇଞ୍ଚ ଦେମା। ତ ଏଥିରେ ମୁଇଁ ହିସାବ ମୁଇଁ ବତାମି କେନ୍ତା କେନ୍ତା କାଣା ଯେ। ଦେଖ, ହେଇଗଲା, ଏଟା ଆମେ ବଢ଼େଇ ଦେନା, ଏଟା ବଡ଼ ହେଇଯିବା କଟୋରୀ ଆମର ଲାଗି ଏଟା। ଦେଖ, ଏଇଟା ପୁରା ମାନେ 80 ପଏଣ୍ଟର କପଡ଼ା ଏ। ଆମେ ମେହନତି ଟିକେ କର୍ମା ବେଲେ ଆମେ ଇ ଛୋଟ କପଡ଼ା କେ ବି ଆମେ ମାନେ 36 ସାଇଜର ବି ବ୍ଲାଉଜ କରି ପାର୍ମା। ଲେକିନ୍ ପୁରି ଯାଏସି, ଲେକିନ୍ ଟିକେ ଲେଟ୍ ହେସି ସବୁ କରବାର୍ ଲାଗି। ଦେଖ, 36 ସାଇଜର କଟୋରୀ ଇଟା ଏନ୍ତା କୁବଡ଼ୁ ହେବା, ଆଉ ତାପରେ ଆମର ଇଟା ଇନ ଏନ୍ତା ଲଗାମା। ଦେଖ, ଏଇଟା କେତେ ସୁନ୍ଦର ହେଲା। ଏନ୍ତା କରି ଆମେ କଟିଂ କର୍ମା। ଯେ ବି କଟୋରୀ ରଖିଛ, ଯେନ୍ ବି କଟୋରୀ ରଖିଛ, ମାନେ ଏନ୍ତା ଆମେ କଟୋରୀ ଗୁଟେ, ଆମର 32 ସାଇଜ କିମ୍ବା 30 ସାଇଜର ଗୁଟେ କଟୋରୀ ଥିବା ବେଲେ ବି ଆମେ ସବୁ ସାଇଜ କଟିଂ କରି ପାର୍ମା। ସେଟାକେ ବଢ଼େଇ ବଢ଼େଇ କରି ଆମେ କଟିଂ କରି ପାର୍ମା। ଆଉ ଗୁଟେ ସାଇଜର କଟୋରୀ ମୋର ଅଛି ବୋଲିକିନି ସୁଚବ, ଇ ତଲକେ ବଢ଼ାବ, ବଢ଼େଇ ଦେଲେ ଆମର ଇ ଆକାର ବି ବଢ଼ି ଯିବା ଏଠାନକି, ଆଉ ଏଇଟା ବି କୁବଡ଼ୁ ହେବା। ତ ଏନ୍ତା କରି ଆମେ କଟିଂ କର୍ମା। ଚଲ, ଠିକ୍ ଅଛେ।